ନମସ୍କାର, ଜୟ ଜଗନ୍ନାଥ। ତ ଦର୍ଶକ ବନ୍ଧୁ, ପୁଣି ଥରେ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନକେ ସ୍ୱାଗତ। ତ ଏଇ ଭିଡ଼ିଓରେ ଆମେ ଜାନମା ଯେନ୍ଟା କି ଆପଣମାନେ ଯଦି ଯେନ୍ ଧାନ ଚାଷ କରୁଛନ୍, ତ ସେନେ ଯେନ୍ ଲଟା ମାନେ ହଉଛେ, ତ ଲଟା ମାନେ ହେବାର କାରଣରୁ ଯେନ୍ଟା କି ଗଛକେ ଢାବି ଦେସି, ଆଉ ଆମର୍ ଅମଲରେ ମଧ୍ୟ ଯେନ୍ଟା ଘାସ ଯଦି ଥିବା, ଲଟା ଯଦି ଥିବା, ଯଦି ଖେତରେ ଯଦି ଆମେ ସେଟା କିଛି ନେଇ କରୁଛୁଁ, ନେଇ ଘିଚବାର୍ କି ଲଟା ମରା ଯଦି ନେଇ ମାରୁଛୁଁ ବଲେ, ଯେନ୍ଟା ଅମଲରେ କମି ଯାଏସି, ଗଛଟା ବେଶୀ ବଢ଼ି ନେଇ ପାରେ। ତ ସେଥିର୍ କାଜି ଇ ଭିଡ଼ିଓରେ ଆମେ ଗୁଟେ ଲଟା ମରା ବିଷୟରେ ଜାନମା, ଯେନ୍ଟା ଧାନ ଲଟା ମରା। ତ ଲାଷ୍ଟ ତକ୍ ଦେଖୁନ୍, ଇ ଭିଡ଼ିଓରେ ସବୁ କିଛି ଜାନମା, ତାର୍ ଡୋଜ୍ କେତେ, ତାର୍ ନାଁ କାଣା ରହୁଛେ, ତାର୍ କମ୍ପୋଜିସନ୍ କାଣା ରହୁଛେ, ସବୁ କିଛି ଇ ଭିଡ଼ିଓରେ ଜାନମା। ତ ଜାନବାର ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ଗୁଟେ ସବସ୍କ୍ରାଇବ୍ କରିଦେବେ। ଆସୁନ୍, ତାର୍ ଫାର୍ଷ୍ଟରେ ନାଁ ଜାନମା, ଯେନ୍ଟା କି UPL କମ୍ପାନୀର ଯେନ୍ଟା ଷ୍ଟ୍ରାଇଡର ଦେଖିପାରୁଥିବେ। ତ ଇତାର୍ କମ୍ପୋଜିସନ୍ ରହୁଛେ ଯେନ୍ଟା ଆମର୍ ବିସ୍ପାଇରିବିକ୍ ସୋଡ଼ିୟମ୍ 10% SC, ଯେନ୍ଟା ଆପଣମାନକେ ଇଟା ଲିକ୍ୱିଡ଼ ଫର୍ମରେ ଆସିଯିବା, UPLର ଯେନ୍ଟା। ତ ଇତାର୍ ତାର୍ ଯେନ୍ ଡୋଜଟା, ମାତ୍ରା, ଆମେ 1 ଏକର୍ରେ ଯେନ୍ଟା 80ରୁ 120 ml ନେଇପାରମା, ଯେନ୍ଟା କି 150ରୁ 200 ଲିଟର ପାଣିରେ ଗୁଲି କରି ଆମେ ଭଲସେ ଗୁଲି କରି ସ୍ପ୍ରେ କରିପାରମା 1 ଏକର୍ କାଜି। ତ ଆମେ କେନ୍ କେନ୍ ଲଟା ମରୁଛେ ଇନେ, ତ ସେଟା ଜାନମା, ଯେନ୍ଟା କି ବଡ଼ପତ୍ରିଆ ଲଟା, ଯେନ୍ଟା ଛୋଟ୍ ପତର୍ ଲଟା, ଇଟା ଆମର ସବୁ କିଛି ମରି ଯାଉଛେ। ଆଉ ତାର୍ ସାଙ୍ଗେ ଯଦି ଆମେ ମିଶାମା, ଆମେ ଯେନ୍ ଅଲମିକ୍ସ, ଡାଇମେକ୍ସ, ସବୁ କିଛି ଯେନ୍ ମିକ୍ସ ମାନେ ଆସୁଛେ, ତ ସେଟା ଯଦି ମିଶଉଛୁଁ ବଲେ ଆଉ ଯେନ୍ଟା ଭଲ୍ ରିଜଲ୍ଟ ଦେବା, ଯେନ୍ଟା ସବୁ କିଛି ଘାସକେ ନିୟନ୍ତ୍ରଣ କରିଦେବା, ଯେନ୍ ଆମର୍ ଜମିରେ ଶାଗ୍ ଡାଲ୍ ହଉ କି ଝିପା, ସବୁ ଲଟା ମାନକେ ନିୟନ୍ତ୍ରଣ କରିପାରବା, ଯେନ୍ଟା ହଉଛେ ଷ୍ଟ୍ରାଇଡର ଆଉ ଅଲମିକ୍ସ ଯଦି ମିଶିକରି ଯଦି ଆପଣମାନେ ମାରୁଛନ୍, ବହୁତ ଭଲ୍ ରିଜଲ୍ଟ ଦେବା। ଆଉ ଆମେ ଯେନ୍ଟା ମାରବାରଟା ଦେଖୁନ୍, ଆପଣମାନେ କହିଦଉଛେଁ, ଯେନ୍ଟା ଯେନ୍ ଦିନେ ଆପଣମାନେ ମାରବେ, ତାର୍ ପଛର୍ ଦିନେ ଆପଣମାନେ ଡୁଲିର୍ ଯେନ୍ ପାଣି ଥିବା, ସବୁ ସେଟା ଢିଲି ଦେବେ, ପୁରା ଟିକେ ପାଏନ୍ ପୁରା କମେଇ ଦେବେ, ପୁରା ଶୁଖା କରିଦେବେ। ଆଉ ତାପରେ ଯେନ୍ଟା କି ଧାନ୍ ଆମର୍ ଲଟା ଦିଶବା, ତାପରେ ଆପଣମାନେ ମାରବେ। ଯେହେତୁ ଯଦି ପାଣି ଥିବା ବୋଲେ ଯେନ୍ ଲଟା ଲୁଚି ରହିଥିବା, ସେଟା ନେଇ ବାଜି ପାରେ ନା। ତ ଆପଣମାନେ ପାଏନ୍ ଢିଲି ଦେଲା ପରେ ଯେନ୍ ଲଟା ମାନେ ଦିଶବା, ସେଟା ସ୍ପ୍ରେ କଲେ ଲଟାକେ ଭଲସେ ବାଜି ପାରବା, ଯେନ୍ କୌଣସି ଯେନ୍ ଲଟା ନେଇ ରହିପାରେ ନା। ମାରଲା ପରେ 24ରୁ 48 ଘଣ୍ଟା ପରେ ଯେନ୍ ଆପଣମାନେ ଯେନ୍ଟା କି ପାଣି ପୁଣି ଥରେ ଜମିରେ ଭରିଦେବେ ଆଉ ବାନ୍ଧିଦେବେ। ତ ସେ ବାନ୍ଧି 5-7 ଦିନ ସେଟା ରଖିଦେବେ, ଯେହେତୁ ସବୁ ଲଟା ସମ୍ପୂର୍ଣ୍ଣ ନିୟନ୍ତ୍ରଣ ହେଇଯିବା, ଗୁଟେ ବି ଲଟା ନେଇ ରହେନା, ଯଦି ସେ ହିସାବେ କରୁଛନ୍ ବୋଇଲେ। ତ ଏଇ ହିସାବେ ଆପଣମାନେ ନିଜର ଜମିରେ ସେ ଧାନ ଚାଷ କରିଛନ୍, ସେନେ ଆପଣମାନେ ସ୍ପ୍ରେ କରିପାରବେ। ଆଉ କେନ୍ କେନ୍ ଚାଷୀ ଷ୍ଟ୍ରାଇଡର ବ୍ୟବହାର କରୁଛନ୍, ତଲେ କମେଣ୍ଟରେ ଜଣାବେ। ଆଉ ରିଜଲ୍ଟ ମଧ୍ୟ କେନ୍ତା ରହୁଛେ, ସେଟା ଟିକେ କମେଣ୍ଟରେ ଜଣାବେ ଟିକେ। ପୁଣି ଥରେ ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ନମସ୍କାର, ଜୟ ଜଗନ୍ନାଥ, ଜୟ ଯବାନ, ଜୟ କିଷାନ।